ହାଇ ଫ୍ରେଣ୍ଡସ୍, ଜୁହାର, ରାଧେ ରାଧେ, most welcome to my new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଆଜକା ଆମର୍ ଗାଁ ନାମଯଜ୍ଞ ପଡ଼ଲା, ଆମର୍ ପଡ଼ାର ନାମଯଜ୍ଞ ପଡ଼ଲା। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍ ଟୋଟାଲ ଭିଡ଼ିଓଟା ପୁରା। ହଁ, ଭିଡ଼ିଓଟା ଅଲରେଡ଼ି କରି ସାରିଲିନ, ଆପଣମାନକେ ଖାଲି ଦେଖାବାର ଅଛି। ସକାଲୁ ସକାଲୁ ଏଇଟା ମୁଇଁ ଗାଧି ଗୁଧା କରି ପହିଲା କାଟୁଛେଁ ଝୁଟି। ଆଉ ଝୁଟିଟା ପହିଲା ମୁଇଁ କିନି ରଙ୍ଗୋଲି କାଟୁଛେଁ, ମାନେ ରଙ୍ଗୋଲିଟା ପହିଲା କିନି ମୁଇଁ ଚକ୍‌ରେ କରିଦେଇଛେଁ। ଆଉ ତାର୍ ପରେ ଏଇଟା କଲର୍ ଦେଇକିରି ଭରୁଛେଁ। ତ ଅଲମୋଷ୍ଟ ଏଇଟା ମୋର୍ ସବୁ ରଙ୍ଗୋଲି କଟା ସରିଗଲା। ମଝିରେ ଲେଖିଦେଇଛେଁ ରାଧେ ରାଧେ, କାହେଲେ କି ନାମଯଜ୍ଞ ହଉଛେ ନା, ହେଥିର୍ ଲାଗି ମୁଇଁ ଲେଖିଦେଇଛେଁ ରାଧେ ରାଧେ। ଆଉ ହେଟା ଗୁଟେ ବଡ଼ ଝୋଟି, ସେନ ପିଢ଼ା ପକେଇକରି ସେଟା ମହାପ୍ରଭୁକେ ବସା ହେବା, ସେଥିର୍ ଲାଗି। ଆଉ କଲସ୍ ଲାଗି ଗୁଟେ ଆଉ ଜାଗର ଲାଗି ଗୁଟେ ଯୁଡ଼େ କାଟିଛେଁ। ଆଉ ମୋର୍ ରଙ୍ଗୋଲିଟା ଆପଣମାନକେ କେନ୍ତା ଲାଗଲା ଯେ କହେବେ ପ୍ଲିଜ୍। ତ ଫାଇନାଲି ମୋର୍ ଝୁଟି କଟା ସରଲା। ଭିତରେ ରାଧେ ରାଧେ ଲେଖିଦେଇଛେଁ। ଆଉ ମୋର୍ ଝୁଟିଟା ଯଦି ଭଲ୍ ଲାଗୁଥିବା, ପ୍ଲିଜ୍ ଗୁଟେ ଲାଇକ୍ କରବେ। ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ଏନ୍ତା ସବୁ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ନଗର ସିଆଡ଼େ ବାହାରି ବସିଲେନ, ଶୁଭୁଛି ଟିକେ ଟିକେ। ତ ଯାଏସେ ମୁଇଁ ମୋର୍ ବେଟାକେ ପହେଲା ଗୁଧେଇ ଗୁଧା ଦେମି, ଆଉ ହେତ୍କି ବେଲକେ ଢେକ୍ ପଲେଇ ଆସବେ, ଆଉ ତାକେ ଖୁଆଇ ଖୁଆ ଦେମି ପହେଲା। ଫାଇନାଲି ପୂଜା ପାଠ ସବୁ ଆମର୍ ସରଲା। ଏତେ ବେଲ୍ ତକର୍ ୱେଟ୍ କରି କରି ଲାଷ୍ଟକେ ମୁଇଁ ନିନିକେ ଶୁଏଇଥିଲିନ, ଶୁଇ ପଡ଼ିଥିଲାନ। ତାର୍ ପରେ ଆମର୍ ଇନକେ ଆସ୍ଲେ, ସବୁଥର ଏନ୍ତା ହିଁ ହେସି, ଟିକେ ଲେଟ୍ ହେଇଯାଏସି ଆମର୍ ଇଆଡ଼କେ ଆସ୍ଲା ବେଲକେ। ତ ତାର୍ ପରେ ପୂଜା ପାଠ କରି କୁରା ସାରଲୁ। ମଝିରେ ମୁଇଁ କିନି ଦିନା ତ ଭିଡ଼ିଓ ଦେଇ ନାଇଁ ପାରଲି, ଆଉ ଇନୁ ଇଆଡ଼କେ ଫେର୍ ଭାବୁଛେଁ ଡେଲି କଣ୍ଟିନ୍ୟୁ କରମି ବୋଲିକିରି। ବାକି କାଁ କରବ, ସବୁବେଲେ ଛୁଆ ଲାଗି ବୋଲିକିନି ସବୁ ଜିନିଷ୍ ସୁବିଧା ନାଇଁ ହେସି। ରାତି କେନ୍ ଦିନ ନାଇଁ ଶୁଇସି, ଦିନ ବେଲେ ଫେର୍ ନାଇଁ ଶୁଇସି। ଆଏଜ୍ ତ ପୁରା ବହୁତ ହଇରାଣ ହେଇଯାଇଛେଁ ମୁଇଁ ପୁରା। ରାତି ପୁରା 1.5 ଘଣ୍ଟା ବାଗିର୍ ପୁରା କାନ୍ଦଲା, ଚମକି କରି ଉଠି ପଡଲା, ଆଉ ଦିନ ବେଲେ ବି ନାଇଁ ଶୁଇଲା। ଏଛେନ୍ ରାତି ଶୁଇଛେ ବେଲେ ମୁଇଁ ଭିଡ଼ିଓ ଏଡିଟ୍ କରି ପାରୁଛେଁ। କାଁ କର୍ମା, ଛୋଟ୍ ଛୁଆ ଥିଲେ ତ ଏନ୍ତା ହିଁ ହେସି। ବେଟା ବାପା କହି ଜାନଲାନ, ହେଥିର୍ଲାଗି କେତେ ଥର ଥର ଖାଲି ବାପା କହୁଛେ, ଖାଲି ଶୁନୁନ୍ କେନ୍ତା କହୁଛେ ଯେ ଖାଲି। ବାପା କହିଦେ ବେଟା। ଦିଶା, ଦେଖ ତ ଏଇଠି। ବାପା, ଏଇଟା ଦେଖ ବାପା। କହିଦେ ତ। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା ଏତ୍କି ନ ଥିଲା। ଆଜିର୍ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଆମର୍ ଚ୍ୟାନେଲ୍କେ ଗୁଟେ ଲାଇକ୍ କରବେ, ଆଉ ଭଲ୍ ଲାଗିଥିବା ବେଲେ କମେଣ୍ଟ କରବେ। ଯେନ୍ମାନେ ବି ଭିଡିଓରେ ନୂଆ ଅଛନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରବେ। ଆଉ ଏଇ ଭିଡିଓଟା ଏତ୍କିରେ ଏଣ୍ଡ କରୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।